ଆଜ୍ଞା ନମସ୍କାର, ମୁଇଁ ପବିତ୍ର। କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଅଛନ୍। ତ ଆଜ୍ଞା, ଆଜି ଗୁଟେ ପିଲା ଆରୁ ଟୁକେଲ୍ ଭିତରେ ଥିବା ଡିଫରେନ୍ସଟା ଜାନମା ଆଜ୍ଞା। ତ ଆସୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ତ ଆଜ୍ଞା, ଯଦି ଗୁଟେ ଟୁକେଲ୍‌କେ ତାର ବୟଫ୍ରେଣ୍ଡ ଯଦି ପଚରେଇ ଦେଲା, "ବେବି, ତମେ କାଏଁ ତୁନ୍ ଖାଇଲ ୟାର୍?" ବଲେ ଆଜ୍ଞା, ଗୁଟେ ଟୁକେଲ୍ ସେ ଶାଗ୍‌କେ ପାଞ୍ଚ ପ୍ରକାର ରିପ୍ଲାଏ ଦେବାର ତାକର ପାଖେ କ୍ୱାଲିଟି ଥିସି। ଆର୍ ସେଟା ହେଲା ସେମାନେ ରିପ୍ଲାଏରେ କହେସନ୍, "ହଁ ବେବି, ଆଜି ନା ଆମେ ଆମୁଲ୍ ଖାନୁ, ଚଟନି ଖାନୁ, ଖଟା ଖାନୁ, ଭେଜା ଖାନୁ, ଆରୁ ପାତଲ ଘଟା ଖାନୁ" ବଲିକରି ରିପ୍ଲାଏ କରସନ୍ ଆଜ୍ଞା। ଆର୍ ତ ଆର୍ ଯଦି ଆଲୁ ଥି ଫୁଲକୁବି ଫୁଲକୁବା ଟିକେ ମିଶିଯାଇଛେ ଆଜ୍ଞା, ବଲେ ସେଟାକେ ବହୁତ ପ୍ରକାର ରିପ୍ଲାଏ କରସନ୍ ଆଜ୍ଞା, ଆର୍ କହେସନ୍, "ହଁ ବେବି, ଆଜି ନା ଆମେ ଆଲୁ, ଚନା, ଫୁଲକୁବି, ଧନିଆ ପତର, ମିର୍ଚା, ଲେସୁନ, ଅଦା" ବଲିକରି ରିପ୍ଲାଏ କରସନ୍ ଆଜ୍ଞା। ଆର୍ ଯଦି ପିଲାମାନକେ ଯଦି ପଚରାବେ ଟୁକେଲ୍ ମାନେ, "କାଏଁ ସେ ଖାଇଲ ଗୋ?" ବଲି, ବଲେ ପିଲାମାନେ ଆଜ୍ଞା ଖାଲି ଗୁଟେ ନ ରିପ୍ଲାଏ କରସନ୍ ଆଜ୍ଞା, ସେଟା ହେଲା ପଶ୍ଚିମ ଓଡ଼ିଶାର ଫେଭରେଟ୍ ଖାଦ୍ୟ ଆଜ୍ଞା, ଆଲୁ। ଆଜ୍ଞା, ଟୁକେଲ୍ ମାନଙ୍କର ଫ୍ରେଣ୍ଡସିପ୍ ବି କେତେ ଅଜୀବ ହେ ଆଜ୍ଞା, ଏକଦମ ଫେକ୍। ଆପଣ ମାନକେ ମୁଇଁ ଲାଇଭ୍ ପ୍ରୁଫ୍ ଦେମି। ଯଦି ଟୁକେଲ୍ ମାନେ କେନ୍ସି ଠେଲା ଗୁଟକେ ଯାଇକରି ଆଜ୍ଞା, ଯଦି ସେମାନେ ଗୁପଚୁପ୍ ଖାଉଛନ୍ ଆଜ୍ଞା, ବେଲେ ଆଜ୍ଞା ତରାକେ ହେବେ ଆରୁ 10-10 ଟଙ୍କା ଠୁଲି କରି ଆଜ୍ଞା ଗୁପଚୁପ୍ ଖାଇକରି ଆଇବେ। କିନ୍ତୁ ଆଜ୍ଞା, ଗୁଟେ ପିଲାର ସିଚୁଏସନରେ କାଣା ହେସି, ସେ ପିଲା ଆଜ୍ଞା ତାର ପାଖେ ପଇସା ଥାଉ କି ନି ଥାଉ, ଯଦି ସେ ଠେଲା ବାଲା ଲଗକେ ଗଲା, ସାଙ୍ଗମାନକେ ଯଦି ଖିଲେଇ ଦେଲା ଆଜ୍ଞା, ବେଲେ ପିଲା ତାର ଅଣ୍ଡରକେ ବି ଗହନା କରିକରି ଖିଲାସି ଆଜ୍ଞା। ହେଟା ହଉଛେ ଆମର ପିଲାମାନଙ୍କର କ୍ୱାଲିଟି ଆଜ୍ଞା। ପିଲାମାନଙ୍କର ଗୁଟେ ଖାସିୟତ ଜିନିଷଟେ ଅଛେ ଆଜ୍ଞା। ଯଦି କେନ୍ସି ଟୁକିଲକେ ପିଲାମାନେ 2 ମିନିଟ୍ ବି ଯଦି ଭଲ୍ ପାଇଦେଲେ, ଆର୍ ସେ ଟୁକିଲ ମାନେ ବି ହଁ ବୋଲିଦେଲେ, ବେଲେ ଆଜ୍ଞା, ସେ ଟୁକିଲକେ କହବାରଟା ଷ୍ଟାର୍ଟ କରିଦେସନ୍ ପିଲାମାନେ, "ଆରେ ୟାର ବେବି, ତମେ ନା, ତମେ ଜିନ୍ସ ନି ପିନ୍ଧବ, ମତେ ଭଲ୍ ନି ଲାଗେ ୟାର। ହଁ ୟାର, ତମେ ଭେଟନୁ ସି ନି ଲଗାବ, ତମେ ଭେଟନୁ ଭେଟ ଏମ୍ ଲଗାବ, ତମେ ଖୁବ୍ ସୁନ୍ଦର ଦିଶ ୟାର। ହଁ, ତମେ ନା, ହେ ରାସ୍ତା ଦି ସିଧା ଯିବ, ସିଧା ଆଇବ, ଲୋକର୍ ନ ବେଶୀ ତମେ କଥା ନି ହେବ, ମତେ ଭଲ୍ ନାଇଁ ଲାଗେ" ବୋଲିକରି କହେସନ୍ ଆଜ୍ଞା। ହେଟା ହେଲା ପିଲାମାନଙ୍କର ଖାସିୟତ ଆଜ୍ଞା। ଆର୍ ତ ଆର୍ ଆଜ୍ଞା, ପିଲାମାନେ ନିଜର ଗର୍ଲଫ୍ରେଣ୍ଡ ସଙ୍ଗେ ଏନ୍ତି ଦେଖେଇ ହେସନ୍, ଏନ୍ତି ଦେଖେଇ ହେସନ୍ ନା ଆଜ୍ଞା, ଯେନ୍ତା କି ତାକର ପଛେ 30ଟା ଟୁକେଲ ନମ୍ବର ଲାଗିଛନ୍। ହେଲେ ରିଏଲିଟିଟା କାଣା ଆଜ୍ଞା? ପିଲାମାନଙ୍କର ପଛେ ତ ଗୁଟେ ତ ଗୁଟେ ଆଜ୍ଞା, ଫାଲେ ବି ନି ତନ୍ ଆଜ୍ଞା। ବିଲକୁଲ ମାନ୍ଦା ହେ। ଜମାନା ବି ବହୁତ ବଦଲିଲେନ ଆଜ୍ଞା। ଜମାନା ସାଙ୍ଗେ ସାଙ୍ଗେ ଆମକେ ବି ବଦଲିବାକେ ପଡୁଛେ ଆଜ୍ଞା। କିନ୍ତୁ ସେଥିରେ ଟୁକିଲ ମାନଙ୍କର ବହୁତ ବଡ ଭୂମିକାଟେ ଅଛି। ଟୁକିଲ ମାନେ ସେ ପିଲା ଆରୁ ଟୁକିଲକେ ସମାନ କରବାର ଲାଗି ବହୁତ ବଡ ଭୂମିକାଟେ ନିଭେଇଛନ୍ ଆଜ୍ଞା। ଆର୍ ସେମାନେ ଆମର ପିଲାମାନଙ୍କର ସାର୍ଟ ପ୍ୟାଣ୍ଟ ପିନ୍ଧି ଦଉଛନ୍। ହେଲେ ଯଦି ଆଜ୍ଞା ଆମେ ଟୁକିଲ ମାନଙ୍କର ଡ୍ରେସ୍ ଯଦି ପିନ୍ଧିଦେନୁ ଆଜ୍ଞା, ବେଲେ ଆମକେ ନୂଆ ନୂଆ ଉପାଧି ମିଲସି ଆଜ୍ଞା। ଆର୍ ସେଟା ହେଲା ରଙ୍ଗିଆ, ମାଇଚିଆ, ଛକା, ଚୌକା। ଇଟା କାଣା ଆଜ୍ଞା? ଆଉ ଗୁଟେ ଡିଫରେନ୍ସ ଅଛେ ଆଜ୍ଞା ଟୁକେଲ ଆରୁ ପିଲାମାନଙ୍କର ଭିତରେ। ଯଦି କେନ୍ସି ଯାତ୍ରା ଯୁତ୍ରୀକେ ଦୁଇଟା ଟୁକେଲ ଯାଇଛନ୍ ଆଜ୍ଞା, ଆର୍ ସେ ଦୁଇଟା ଟୁକେଲର ଡ୍ରେସ୍ ଯଦି ସମାନ ହେଇଗଲା ବେଲେ ଆଜ୍ଞା, ଆଁଖ୍ ଟେକରା ଟୁକରି, ମାର୍ ଲଗାଲଗି ହେବାରଟା, ବାଲ୍ ଘିଚା ଘିଚି ହେବାରଟା ତ ସିଓର ଆଜ୍ଞା। ଆର୍ ଯଦି ପିଲା ଗୁଟକ ଡ୍ରେସ୍ ଯଦି ସମାନ ହେଇଗଲା ଆର୍ ଗୁଟେ ପିଲା ସାଙ୍ଗେ, ବୋଇଲେ ପିଲାମାନେ ମାର୍ ଲାଗବେ କାଣା ଆଜ୍ଞା, ସେମାନେ ତ ନଡ଼ିଆ ଘିନିକରି ମିତ ବସିଦେବେ ଆଜ୍ଞା 2 ମିନିଟ୍ କେ। ସତ୍ କହେମି ବେଲେ ଆଜ୍ଞା, ଟୁକେଲ ମାନେ ସବୁ ଜାଗାରେ ଟପର ହେଲେନ ଆଜ୍ଞା। ଆରୁ ପିଲାମାନେ ଆଜ୍ଞା ଫେସବୁକର ପ୍ରୋଫାଇଲ ପିକ୍ଚର ତେ ଅଟକିଛନ୍ ତାହେଲେ ଆଜ୍ଞା। ଆଜ୍ଞା, ଆର୍ ଗୁଟେ ଡିଫରେନ୍ସ ଅଛେ ଆଜ୍ଞା ପିଲା ଆରୁ ଟୁକେଲ ଭିତରେ। ଆଜ୍ଞା, ଟୁକେଲ ମାନେ ଦେଖବେ ତାକର ବର୍ଥଡେ କେ ଖୁବ୍ ୱେଟ୍ କରିଥିସନ୍ ଆଜ୍ଞା। ଆର୍ ଟୁକେଲ ମାନଙ୍କର ବର୍ଥଡେ ହେଲେ ଆଜ୍ଞା ସେମାନେ କେକ୍ ଖାଏସନ୍, ହେଲେ ପିଲା ମାନଙ୍କର ବର୍ଥଡେ ହେଲେ ଆଜ୍ଞା ସେମାନେ ମାଡ଼ ଖାଏସନ୍, ମାଡ଼, ରାତି 12 ବଜେ। ଆଜ୍ଞା, ଶୁନବାର୍ ଲାଗି ପାଇଛେଁ, ଟୁକେଲ ମାନଙ୍କର ବହୁତ ରୂପ ଥିସି ଆଜ୍ଞା। ଯଦି ସକାଲୁ ସେମାନେ ଉଠଲେ ଆଜ୍ଞା, ମା ଚଣ୍ଡୀ, ଆଜ୍ଞା, ରନ୍ଧା ବଢ଼ା କଲେ ଆଜ୍ଞା, ମା ଲକ୍ଷ୍ମୀ, ଆର୍ ଦୁଶମନ କେ ଦମନ କଲେ ଆଜ୍ଞା, ମା ଦୁର୍ଗା। ହେଲେ ଆଜ୍ଞା, ପିଲାମାନଙ୍କର ଗୁଟେ ନ ରୂପ ଥିସି ଆଜ୍ଞା ସବୁବେଲେ, ସେଟା ହେଲା ମହିଷାସୁର ଆଜ୍ଞା।